ହଉଛେ ଯେ। ଝିଟଙ୍ଗାଟା ଲହ ଲାଗବା କହିକି ଦିଆ ହଉଛେ। ଏଖେନ୍ ଝିଟଙ୍ଗା ନି ଆନବ ହେଲେ ଫେର୍ ହଉଛେ, ଏଖେନ୍ ଜାଲ୍ ମିଲୁଛେ, ଜାଲ୍ ଥି। ଆଚ୍ଛା, ଯେନ୍ସି ଜାଗାନେ ସୁବିଧା ନାଇନ, ସେ ଜାଲ୍ ଦେଇକିରି ଜାଲ୍ ବି ଦେଇ ପାରବେ। ଆଉ ମାନେ ପାହାଡ଼। ନମସ୍କାର, ଜୟ ଜଗନ୍ନାଥ। ମୁଁ କୁଲମଣି। ଆପଣ ଦେଖୁଛନ୍ ଗାଉଁଲିଆ ଫାର୍ମିଂ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଫେର୍ ଆଜ୍ ଆସି ପହଞ୍ଚିଛୁଁ ବିରତୁଲା ଗାଁକେ। ଇ ଜାଗା ଥି ବହୁତଟେ ପୁଟଲ୍ ଚାଷ୍ କରିଛନ୍। ତ ଆମର୍ ସାଙ୍ଗେ ଯୋଡ଼ି ହେଇଛନ୍ ଧୁରୁଆ ଭାଇ, ମାନେ ଚାଷୀ ଭାଇ ଜଣେ। ତ ତାଙ୍କର୍ ସଙ୍ଗେ ପୁରା ସିଧା କଥା ହେମା। ନମସ୍କାର ଆଜ୍ଞା। ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟଟା ଟିକେ ଦଉନ୍ ଆମର୍ ଭାଇମାନକେ। ମୋର୍ ନାଁ ଦେବେନ୍ଦ୍ର ଧୁରୁଆ ହେ, ଆମର୍ ଗାଁ ବିରତୁଲା। ହଁ। ପଞ୍ଚାୟତ ହମିରପୁର। ଆଚ୍ଛା, ଆଚ୍ଛା। ଆଉ ବ୍ଲକ୍? ବ୍ଲକ୍ ସବଡେଗା, ଜିଲ୍ଲା ସୁନ୍ଦରଗଡ଼। ଆଚ୍ଛା, ଆଚ୍ଛା। ତ ଇ ଯେନ୍ ପୁଟଲ୍ ଚାଷ୍ କରୁଛନ୍, କେନ୍ ପ୍ରକାରେ ଚାଷ୍ କରୁଛନ୍ ଯେ ଆମର୍ ଚାଷୀ ଭାଇମାନଙ୍କର ଟିକେ କହୁନ୍ ଯେ ସେମାନେ ବି ଶିଖି ପାରବେ, ଜାନି ପାରବେ, ଆଉ ସେମାନେ କରି ବି ପାରବେ। ପୁଟଲ୍ ତ ଆଜ୍ଞା ଇଟା 12 ମାସ୍ ହେ, ଦୁହା ଗାଏ ଲେଖେ ହେ। ଆଚ୍ଛା। କିନ୍ତୁ ଏଠି କାମଟା ଟିକେ ଏତକା ଲାଗୁଛେ କହ। ଆଚ୍ଛା, ପରିଶ୍ରମ ଏତକା ହେ। ପରିଶ୍ରମଟା ଏତକା ହେ। ଆଉ ଇଟା ପୁରା 6 ମାସ୍ ଇଟା ଦୁହା ଗାଏ ଲେଖେ ଦୁହିବ। 8 ଦିନେ ଥରେ ବିକି ନେବ ପୁଟଲ୍ ତୁଲିକିରା। ଆଚ୍ଛା, ଆଚ୍ଛା। ଆଚ୍ଛା, ଇ ଯେନ୍ ତାର୍ ପ୍ରଣାଳୀଟା କେନ୍ତା, କେନ୍ତା କରି କରି ଜଗାସନ୍? ଇଟା ପହିଲେ ଜୁତି ଦେବ, ଦୁଇ ଚାମ୍ପ ଜୁତି ଦେବ, ଲଟା ଝାଡ଼ବ। ଆଚ୍ଛା, ଆଚ୍ଛା। ତେନୁ ଧୁଡ଼ା କୁଡ଼ବ, ଖତ୍ ଦେବ, ସାନି ଦେବ। ଆଚ୍ଛା, ଆଚ୍ଛା। ଆଉ ତା ଚେର୍‌କେ ଜଗାଯିସି। ଇଟା ମାଇ ଏର୍ରା କେନ୍ତା କରି ଜାନବ କି କେନ୍ତା? ମାଇ ଏର୍ରା ଯେନୁ ତମେ କନା ଆନବ, ସେନୁ ସେମାନେ ଦେବେ, ଇଟା ଏର୍ରା କନା ହେ କହେବେ, ଆଉ ସେ ଚାର୍ ପିସ୍, ପାଞ୍ଚ ପିସ୍ ଦେବେ। ଚାରି କୁନାଥି ଦେବ, ମଝାଥି ଦେବ। ଆହା, ମଝାଥି କାଣା ଦେବ? ଇଟା ଏର୍ରାକେ ଦେବ? ଏର୍ରାଟାକେ ମଝି ମଝିଥି ଦେଇ ଲାଗବା। ଆଚ୍ଛା, ଆଚ୍ଛା। ମାନେ କେତେ ମନ୍ଦା ଛାଡ଼ିକିରି ଦିଆ ହେସି ଏର୍ରା ମନ୍ଦାଟା? ଏର୍ରା ମନ୍ଦାଟା ବେଲେ ତମେ ଲମା ଦେଖିବ, ଧରିଦିଅ 50ଟା ଜଗାଲ। ହଁ, ହେଲେ 50ଟା ଥି ଗୁଟେ ଲାଇନ୍ ଥି ତିନିଟା ଦେବ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ତାର୍ କିଛି ଚିହ୍ନବାର୍, ଏର୍ରା ମାଇର କିଛି ଚିହ୍ନବାର୍ ହେନ୍ତା କିଛି କାଣା ଇଏ ଅଛି କେଁ? ଚାଷୀ ନୁ ଆନବ ବୋଇଲେ ସେ ଚିହ୍ନାବେ। ଇଟା ଏର୍ରା କନା ହେ କହେମେ, ସେଟା ଅଲଗା ବାନ୍ଧିକିରା ଦେବେ। ଆଚ୍ଛା, ଆଚ୍ଛା। ଆଉ ସେଟା ଜଗାଲା ବେଲେ ତମେ ଦେଖିକିରା ମଝି ମଝି ଥି ଜଗାବ। ଆଚ୍ଛା, ଆଚ୍ଛା। ମାନେ ଯେନ୍ସି ଚାଷୀ ନୁ ଭି ନେଲେ ସେମାନେ ନେଲେ ସେମାନେ କହିଦେବେ। ଆଚ୍ଛା, ତମର୍ ନୁ ଯଦି କିଏ ଭି ନେବାର୍ କାଏଁ ଚାହେବେ ଚାରା, ବୋଇଲେ ତମେ ଚିହ୍ନେଇକିରି ଦେଇ ହଁ, ଚିହ୍ନେଇକିରା ଦେମୁ। ସେଟା ଆମେ ଭି ଏଖେନ୍ ଲହ କାଟମୁ ବୋଇଲେ ସେଟା ଚିହ୍ନା ଦେଇଥିମୁ ଯେ ଇଟା ଏର୍ରା କନା ହେ କହେମୁ, ଆଉ ସେଟା ଦେମୁ। ଆଚ୍ଛା। ଅଲଗା ଦେମୁ ସେଟା ବାନ୍ଧିକିରା। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଫେର୍ ତାର୍ କଲର୍ ଫଲର୍ ଟିକେ ଚେଞ୍ଜ ହେସି କି ନି ହୁଏ? ନି ହୁଏ, ହେଇ ସେମ୍ ଦିଶବା କନା, ଜନା ନି ପଡ଼େ। ଜନା ନି ପଡ଼େ ନା? ହୁଁ। ମାନେ ପତରଟା ଟିକେ ଅଲଗା ଦିଶସି। ହଁ, ସେଟା ଟିକେ ଖଇରିଆ ଟାଇପର ଦିଶସି ଲେଖେ ଲାଗ୍ସି ସେଟା। ନାଇଁ, ହେଇ ଏକା ପତର ହେ। କିନ୍ତୁ ସେଟା ଫୁଲ୍ ସେଟା ଅଲଗା ଫୁଟବା। ଓ, ବୋଇଲେ ଜାନି ପାରବ କି ସେଟା ଏର୍ରା ଆଉ ଇଟା ମାଇ ଏ କି ନା? ହଁ, ହଁ। ଆଚ୍ଛା, ଆଚ୍ଛା। ଇଟା କି କାଏଁ କାଏଁ ଖତ୍ ସାର୍ ଦିଆ ହଉଛେ? ଇହାକେ ସବୁବେଲେ ଖତ୍ ଦେଇ ଲାଗୁଛେ। ଆଉ ମାସେ 3-15 ଦିନେ ଇଟା ଖତ୍ ଦେବ, ସାର୍ ଦେବ, ୟୁରିଆ ଦେବ, DAP, potash, ଖତ୍ ମିଶେଇକିରା, ଧୁଡ଼ା କୁଡ଼ିକିରା ଦେବ। ଯେନ୍ ଗୋବର ଖତ୍ ନାଇଁ କି? ହୁଁ। ଆଚ୍ଛା, କେତେ ଦିନ ପରେ ଇଟା ଫଲ୍ ଦେବାର ଆରମ୍ଭ ହେଇଯାଉଛେ? ଫଲ୍ ଦେବାର ବେଲେ ଇଟା ଲହ ଲାଗି ଯାଉଛେ, 15 ଦିନ ଲାଗବା କି। ଆଚ୍ଛା, ଆଚ୍ଛା। ଲହ ହେଲେ ସେନୁ ଫୁଲ୍ ହବା। ହଁ, ହଁ, ହଁ। ସେନୁ ଫୁଲ୍ ହବା ବେଲେ ଭିଟାମିନ୍ ଟିକେ ମାରି ଲାଗବା ସେଠି। ଆଚ୍ଛା। ଭିଟାମିନ୍ ଦେବ, ପୋକ୍ ଲାଗଲେ ପୋକ୍ ମରା ମାରି ଲାଗୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ଇଟା କାଏଁ କାଏଁ ସ୍ପ୍ରେ ମାରସନ୍, କିଛି ଜାନିଛନ୍ କି? ହେଟା ଦୁକାନୁ ଭିଟାମିନ୍ ଆନସୁଁ ଆଉ ଦେଇଦେସନ୍। ହଁ, ଫୁଲ୍ ଦେଇଦେସନ୍। ହଁ, ଫୁଲ୍ ଫଲ ମାଙ୍ଗସୁଁ, ସେଟା ଦେବେ, ଫୁଲ୍ ଫଲ ମାରମୁ, ଭିଟାମିନ୍ ମାରମୁ। ହୁଁ, ହୁଁ, ହୁଁ। ଆଉ ପୋକ୍ ଲାଗବା ହେଲେ ପୋକ୍ ମରା ଆନମୁ, ମାରମୁ। ଆଚ୍ଛା, ଏଇ ଯେନ୍ ଏଇ ଝଟଙ୍ଗା ଦେଇଛ ଯେ କେନ୍ କାମେ ଦେଇଛ? ଆମର୍ ଚାଷୀ ଭାଇ ମାନେ ପ୍ରକୃତରେ ନି ଜାନିଥାନ୍ତେ, କାଁ ଯେ ଏତେ କୁଚା ପେଲା କରସନ୍, କରସନ୍। ଇ ଝିଟଙ୍ଗାଟା ଲହ ଲାଗବା କହିକି ଦିଆ ହଉଛେ। ଏଖେନ୍ ଝିଟଙ୍ଗା ନି ଆନବ ହେଲେ ଫେର୍ ହଉଛେ, ଏଖେନ୍ ଜାଲ୍ ମିଲୁଛେ, ଜାଲ୍ ଥି। ଆଚ୍ଛା, ଯେନ୍ସି ଜାଗାନେ ସୁବିଧା ନାଇନ, ସେ ଜାଲ୍ ଦେଇକିରି ଜାଲ୍ ବି ଦେଇ ପାରବେ। ଆଉ ମାନେ ପାହାଡ଼ଟା ପାସେ ଅଛେ ବୋଇଲେ ଆନୁଛୁ। ହଁ, ସବୁ ରଞ୍ଜା ସିଷ୍ଟମ୍ ଦିଆ ହଉଛେ, ନାଇଁ? ହଁ। ଆଚ୍ଛା, ଏଇ ତ ସପ୍ତାହରେ କେତେ କିଲୋ ପ୍ରତି ବାହାରି ଯାଉଛେ? ମାନେ ଯେନ୍ତା ତମେ 200 ଜଗାଲ। ଆଚ୍ଛା, ଆଚ୍ଛା। 200 ଥି 8 ଦିନେ 50-60 କେଜି ନୁ ଉପରେ ବି ବାହାରବା, ଯେନ୍ତା ଭିଟାମିନ୍ ମାରବ, ହେନ୍ତା ବାହାରବା। ହଁ, ହଁ। ମାନେ ସାର୍ ଖତ୍ ଦେବାର ଉପରେ ଅଛି। ମାନେ ହପ୍ତାରେ ଥରେ ନଉଛନ୍ କି ଦୁଇଥର? ଦୁଇଥର ବି ହେଇଯାଉଛେ, ଟାଇମ୍ ପଡଲେ ଚାପେ ହଉଛେ। ବର୍ଷା ଖୁବ୍ ହେଇଗଲେ କମି ଯାଉଛେ। ଆଚ୍ଛା, ଆଚ୍ଛା। ଆଉ ମାନେ ଛାଡ଼ ବର୍ଷା ହେଲା ହେଲେ ଫଲ୍ ଫୁଲ୍ ହଉଛେ, ଏଟା ହପ୍ତେ ଥି ଦୁଇଥର ଫେର୍ ନେବ। ଆଚ୍ଛା, ଇ ତ କେନ୍ କେନ୍ ବଜାର ନଉଛନ୍? ଆମର୍ ତ ସବୁଦିନ ସୁନ୍ଦରଗଡ଼ ନଉଛୁଁ। ସୁନ୍ଦରଗଡ଼ ନଉଛନ୍ ନା? Daily market. ହଁ। କିଲୋ ପ୍ରତି କେତେ ବିକୁଛନ୍? ଏଖେନ୍ ତ ରେଟ୍‌ଟା କମିଗଲା ନା, ପୁଟଲ୍ ଖୁବ୍ ବାହାରୁଛେ, ଏଖେନ୍ 30 ଟଙ୍କା ଚାଲୁଛେ। ହଁ, ନାଇଁ, 40 ଟଙ୍କା, 50 ଟଙ୍କା ଏନ୍ତା ପ୍ରାଇସ୍ ଅଛି ନାଇଁ? ହଁ। ତ ପୁଟଲ୍ ଜଗାବାର ଇଏରୁ ଫାଇଦା ହେସି କି ଲସ୍‌ରେ ଯିସନ୍? ଲସ୍ ନି ହୁଏ ଆଜ୍ଞା, ଫାଇଦା ହେସି। ଫାଇଦା ହେସି, ମାନେ ଯେନ୍ସିଟା ବି ପରିଶ୍ରମ କରଲେ ନିହାତି ତାର ଫଲଟା ମିଲସି ନାଇଁ? ମିଲସି, ହଁ। ଭିଡିଓକେ ଏନ୍ତା ଆଗେ ଦେଖୁଥନ୍ ଆଉ ଏନ୍ତା ଭଲ ପାଇବା ଦଉଥନ୍ ଯେ ଆମେ ବହୁତଟେ ଆଉ ନୂଆ ନୂଆ ପ୍ରକାରର ଚାଷବାସର ଭିଡିଓ ମାନେ ନେଇକରି ଆଇମୁ। ଆମର ଚାଷୀ ଭାଇମାନଙ୍କୁ ଏତ୍କି ଇନଫରମେସନ୍ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ। ନମସ୍କାର। ନମସ୍କାର।